କେନ୍ତା ଆଏସ ଲୋ ବନି? ମୋର୍ ସାଙ୍ଗ ଟୁକେଲ୍ ମାନେ ସଭେ ବିହା ହେଇ ସାରଲେନ, ଆର୍ ମୁଇଁ ଯେ ବିହା ନାଇଁ ହେବାର୍ ତାଲି। ହେନ୍ତା ନାଇଁ ଲୋ ବନି। ଆର୍ କେନ୍ତା ସେ? ଏ ମା, ତୁମର ନନି ହେବାର୍ ଲାଗି ମନ ମରେଇ ଗଲାନ। ତୁମର ନନିକେ ହେଇଦିଅ, ତୁମର ନନିକେ ବିହା ହେଇଦିଅ। ତାହେଲେ ଶୁନ। କୁହ। ମାମୁଁ ଗୋ, ଯାକେ ଦେଖିଲେ ତାକେ ମନ, ଯେନ୍ଟା ଦେଖିଲେ ସେଟା ମନ, ଯାକେ ଦେଖିଲେ ତାକେ ମନ, ଯେନ୍ଟା ଦେଖିଲେ ସେଟା ମନ, କେତେ କରୁ ନନି ଲୋ ସୁରୁବନି। ଟିକେ ମୋର୍ କଥା ଥିବୁ ମାନି, ମୋର୍ ଗେଲେଇ ରାନୀ, ମୋର୍ କସି ଜନି, ଟିକେ ମୋର୍ କଥା ଥିବୁ ମାନି। ଯାକେ ଦେଖିଲେ ତାକେ ମନ, ଯେନ୍ଟା ଦେଖିଲେ ସେଟା ମନ, ଯାକେ ଦେଖିଲେ ତାକେ ମନ, ଯେନ୍ଟା ଦେଖିଲେ ସେଟା ମନ, କେତେ କରୁ ନନି ଲୋ ସୁରୁବନି, ଟିକେ ମୋର୍ କଥା ଥିବୁ ମାନି, ମୋର୍ ଗେଲେଇ ରାନୀ, ମୋର୍ କସି ଜନି, ଟିକେ ମୋର୍ କଥା ଥିବୁ ମାନି। ହନି ଲୋ। ଓ କଲି ଲୋ। ମା ବୁଆ ଯେନ୍କେ ଦେଲେ ହେନ୍କେ ଯିବୁ ଖଟି ରେ ବନି। ମା ବୁଆକେ କେବେ ନାଇଁ ମାରବୁ ପଟି ଲୋ ବନି, ନାଇଁ ମାରବୁ ପଟି। ମା ବୁଆ ଯେନ୍କେ ଦେଲେ ହେନ୍କେ ଯିବୁ ଖଟି ଲୋ ବନି। ମା ବୁଆକେ କେବେ ନାଇଁ ମାରବୁ ପଟି ଲୋ ବନି, ନାଇଁ ମାରବୁ ପଟି। ଆରେ କାର୍ ସାଙ୍ଗେ ତୁଇ ପଲେଇ ଗଲେ, କାର୍ ସାଙ୍ଗେ ତୁଇ ପଲେଇ ଗଲେ, ଇଜତ ଯିବା ସରି ଲୋ ସୁରୁବନି। ଟିକେ ମୋର୍ କଥା ଥିବୁ ମାନି, ମୋର୍ ଗେଲେଇ ରାନୀ, ମୋର୍ କସି ଜନି, ଟିକେ ମୋର୍ କଥା ଥିବୁ ମାନି। ହନି ଲୋ। ଓ କଲି ଲୋ। ବଜା ଗଜା ଧରି ବିହା ହେଲେ ଯିବୁ ଖଟି ଲୋ ବନି। ବଜା ଗଜା ଧରି ବିହା ହେଲେ ଯିବୁ ଖଟି ଲୋ ବନି। ତୋର୍ ଶାଶ୍ ବାଲୁ ବାପା ଇଟା ମୋର୍ ବହ ସୁନା ନାକି ଲୋ ବନି, ବହ ସୁନା ନାକି। ଆରେ କାର୍ ସାଙ୍ଗେ ତୁଇ ପଲେଇ ଗଲେ, କାର୍ ସାଙ୍ଗେ ତୁଇ ପଲେଇ ଗଲେ, ଇଟା ଯିବା ସରି ଲୋ ବନି। ଦାଦା ଭାଇ ବାଟେ ଘାଟେ ନାଇଁ ପାରନ ଚାଲି ଲୋ ବନି, ନାଇଁ ପାରନ ଚାଲି। ଏଇ କରି କାଟି ଗଲ, ଏଇ କରି କାଟି ଗଲ, ଦେବୁ ପାଥର ଲୋ ସୁରୁବନି। ଟିକେ ମୋର୍ କଥା ଥିବୁ ମାନି, ମୋର୍ ଗେଲେଇ ରାନୀ, ମୋର୍ କସି ଜନି, ଟିକେ ମୋର୍ କଥା ଥିବୁ ମାନି। ଏ ହେ! ଏ ହେ! କସି ତଲେ ପାନି କମ୍। ରସମିଲା ଛମ୍ ଛମ୍। ନାଇଁ, ନାଇଁ। ଏ ହେ! କସି ତଲେ ପାନି କମ୍। ଚାଗୁଠିଆ ବନ। ଏ ହେ! ଏକଲା ତୁକଲା ଭେଟ କରିଛୁ ମାନି। ଏକଲା ତୁକଲା ଭେଟ କରିଛୁ ମାନି। ଏ ମା, କେନ୍ତା ଲାଗ୍ସି ମନ୍? ପଲା ରେ। ଆମର ନନି ଦିଆ ଦଉଛେ ମା। ହେଲେ ବୟସ ହେଲା ଏନ୍ତା ଲାଗୁଛେ। ନାନୀ ଲୋ। ଓ କଲି ଲୋ। ହେନ୍ତା ହେଲେ ଯାଉଁ ଲୋ, ଯିମା ଯାଉଁ। ଚାଲ ଯିମା। ଜାଗୋ, ଯିମା ବହୁ। ଏ ମା, ଆସ ତ, ଆସ। କାଁ ହେଲା ରେ ଗାଡ଼ସୁଆ? ଏ ମା, ଯିବାରଟା ଯିବ। ତମରଟା ମୋରଟା ସରି ଯାଇଛେ। କାଣା? ହେଲେ ତମର ବହୁ ନେ ମୋର୍ କବାର୍ ଅଛେ। କାଁ କବାର୍ ଅଛେ ରେ ଗାଡ଼ସୁଆ? ଟିକେ ଡାକ୍ ଦେବ ଯ। କାଁ ଗୋ ଡାକ୍ ଦେମି? ଏ ମା, ତାକର ନାଁ ଗାଁ ଟିକେ କହେବେ ଆର୍ ଯିବେ। ବହୁ ଲୋ। ଓ କଲି ଲୋ। ତମର୍ ନେ ପରେ ମାମୁଁ ଘର୍ ନେ ପରେ କାମଟେ ଅଛେ ଲୋ। ମୋର୍ ନେ କାଁ କାମ ଲୋ? ତମର୍ ନାଁ ଗାଁ ପରେ ପଚରାବେ। ଏ ମା, ମୋର୍ ନାଁ ଗାଁ ତି କାଣା ପାଇଲେ? କିଏ ଜାନେ ଭାଇ, ତମର୍ ନାଁ ଗାଁରେ କାଣା ପାଇଲେ ଯେ? ନାଁ ଗାଁ ଯଦି କହେବ, ମୁଇଁ ମନିର ସେଟା ଅଛେ ସୁର୍ ନାଇଁ ପାଏବା। କେନ୍ଟା ରେ ଗାଡ଼ସୁଆ? ଏ ମା, ମୋର୍ ନାଁ ହଉଛେ ହଲଉ। ମୁଇଁ ହଲା ସିଂ। ସେଟା ବି ସୁର୍ ନାଇଁ ପାଏଲ। ନାଇଁ, ନାଇଁ। ଘଣ୍ଟି ହଲା ସିଂ। ଓ, ଘଣ୍ଟି ହଲାସ। ମୁଇଁ କାଁ କରସି ଜାନିଛ? କାଁ କରସ? ଏ ମା, ମୁଇଁ ରାତି ରାତି କରସି, ସକାଲ ପାଏଲେ ଶୁଇସି। କାଣା ସେଟା ମାମୁଁ? ରାତି ଡଁଡ଼ କରସି, ସକାଲ ପାଏଲେ ଯାହା ପାରି ତାହିଁ ଶୁଇସି। ଓ, ହେନ୍ତା କାଁ? ଇନ ସେଟା ଅଛେ। କାଁଟା? ପୂଜାରୀ। ପୂଜାରୀ ଗୋ। ପୂଜାରୀ ଅଛ। ବହୁ ଲୋ। ଓ କଲି ଲୋ। ମାମୁଁ ଘରେ ପରେ ଇନ ପୂଜାରୀ ଅଛନ୍, ତମର୍ ନାଁ ଗାଁ ପରେ କହିଦେଲେ ପାନ୍ ଟିକେ ପରେ ଢୁକେଇ ଦେବେ। ଇମା, ହେନ୍ତା କାଏଁ ଲୋ ବନି? ହଏ ଲୋ, ହଏ। ହେନ୍ତା ହେଲେ କହିଦେମା। କହିଦେମା। ଏ ମା, ଛାଡ଼ି ଦେ। ମାମୁଁ ଗୋ। ହେନ୍ତା ହେଲେ ଆଗକେ ଯିମା। ଏ ମା, ଯାଇ ଦେ। ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର। ଆହା, ଚୋ, ଚୋ, ଚୋ। ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର, ଏ ମୋର୍ ଢୁଲିଆ ମୋର, ଖୁଲି କରି କହିଦେମି ଗୋ ନାଁଟା ମୋର। ଏ ମା, ସବୁ ପଛେ କରବୁ। ହେଲେ ହେ ଗୁଟେ ଜିନିଷ୍ ନାଇଁ। ମାମୁଁ ଗୋ। ଆମେ ଇଏ ନାଇଁ ଚଲି। ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର। ମାମୁଁ ଗୋ ମୋର, ଏ ମୋର୍ ମାମୁଁ ଗୋ ମୋର। ଖୁଲି କରି କହିଦେମି ଗୋ ନାଁଟା ମୋର। ଖୁଲି କରି କହିଦେମି ଗୋ ନାଁଟା ମୋର। ଧ୍ୟାନ ଦେଇକରି ଶୁନୁ ତ। ହଁ, ଶୁଣୁଛେଁ। ନାଁଟା ମୋର ଦୀପିକା ନାଗ ଗୋ, ସଞ୍ଚେପାଲିରେ ଘର। ଥାନା ଅଟେ ମୋର କଣ୍ଟାମାଲ, ଜିଲ୍ଲା ବୌଦ୍ଧ ସହର। ନାଁଟା ମୋର ଦୀପିକା ନାଗ ଗୋ, ସଞ୍ଚେପାଲିରେ ଘର। ଥାନା ଅଟେ ମୋର କଣ୍ଟାମାଲ ମାମୁ, ଜିଲ୍ଲା ବୌଦ୍ଧ ସହର। ଗୁରୁ ଯେ ମୋର ଦିଲୀପ କୁମାର, ଗୁରୁ ଯେ ମୋର ଦିଲୀପ କୁମାର। ମାମୁ ଗୋ, ସୋନପୁର ଆମର ସେଣ୍ଟର। ଖୁଲି କରି କହିଦେଲି ଗୋ, ନାଁଟା ମୋର। ଖୁଲି କରି କହିଦେଲି ଗୋ, ନାଁଟା ମୋର। ମାମୁ ଗୋ ମୋର, ଏ ମୋର ମାମୁ ଗୋ ମୋର। ମାମୁ ଗୋ ମୋର, ଏ ମୋର ମାମୁ ଗୋ ମୋର, ଏ ମୋର ଖୁଲି ଆମର। ଖୁଲି କରି କହିଦେଲି ଗୋ ନାଁଟା ମୋର। ଖୁଲି କରି କହିଦେଲି ଗୋ ନାଁଟା ମୋର। ନାନୀ ଲୋ। କହିଲ। ମାମୁ ଘରକେ ପଚରା ତ।